ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ନଳିନୀ ସ୍ୱାଗତ କରୁଛେଁ ଆପଣମାନକୁ ମୋରି ଚ୍ୟାନେଲକେ, ଯାହାର ନାଁ ମା ସମଲେଇ ସମ୍ବଲପୁରୀ ବ୍ଲଗ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର କୃପାରୁ ବହୁତ ଭଲରେ ଥିବେ। ଆମେମାନେ ବି ସମସ୍ତେ ଭଲ୍ ଅଛୁଁ। ଆଉ ଏଇଟା ଟିକେ, ଏଇଟା ନା ସନ୍ଧ୍ୟା ଟାଇମର ବ୍ଲଗ ଏ। ଆଉ ସନ୍ଧ୍ୟା ଟାଇମ୍ ବେଲେ 5 ପାଖାପାଖି ହେଇଯାଇଥିଲା ନ, 4:30 ଉପରେ ହେଇଥିଲା ନ। ତ ଏଇଟା ନିନି ଘରେ ଟିଉସନ୍ ଯିବାର୍ ଲାଗି ବାହାରୁଥିଲେ, ମାନେ ବହୁତ ଜୋର ସେ ବର୍ଷା ହେଲା। ଛୁଆମାନେ ଅଧା ଦୂର ଆସିଥିଲେ, ଆମର୍ ଘରକେ ବି ପହଞ୍ଚି ନାଇଁ ପାରିଲେ। ଏନେ ପିଣ୍ଡା ଦେଖୁଛନ୍ ଆଗଆଡ଼େ, ସେନ ହିଁ ରହିଗଲେ, ଆମର୍ ଇନକେ ଆସି ନାଇଁ ପାରିଲେ ଘର୍ ଯାଏ। ଆଉ ସେନ ନିନିକେ ଟାକିଥନ୍, ନିନି ନ ରେଡ଼ି ହେଇକରି ଟାକିଛି, ଆଉ ସେମାନେ ସେନ ରହିଗଲେ, ତାର୍ ଦୁଇ ସାଙ୍ଗଟା। ଟିଉସନ୍ ଯିବାର୍ ଲାଗି ଆସିଛନ୍, ସେ ତାଙ୍କର୍ ସାଇକେଲଟା ସେନ ଷ୍ଟାଣ୍ଡ କରିଦେଲେ, ଆଉ ସେନ ଅଟକି ଦେଇଛନ୍। ଆଉ ବହୁତ ଜୋର ବର୍ଷା ହେଲା, ଏତେ ଜୋର ବର୍ଷା ହେଲା ନା, ଏତେ ପାନି ଯାଉଛେ ନା, ଏନ ଦେଖୁନ୍ କେତେଟେ ପାନି ଯାଉଛେ ଯେ। ଆର୍ ଟିକେ ଜଷ୍ଟ ବର୍ଷା ଛାଡ଼ି ଛାଡ଼ି ଆସିଥିଲା ନ, ତ ନିନି ତାର୍ ସାଙ୍ଗମାନଙ୍କୁ ଡାକଲା, ଘରକେ ଆସ ଟିକେ, ମାନେ ଝିପ୍ ଝିପ୍ ବର୍ଷୁଥାଏ। ତଥାପି ଦେଖୁନ୍ ପାନି କେତେ ଜୋରରେ ଯାଉଛେ ଯେ, ଜୋର ସେ ବର୍ଷୁଥିଲା ବେଲେ ତ ଆଉ ସ୍ପିଡ୍ ପାନି ଯାଉଥିଲା। ପୁରା ନାଇଁ କହୁନ ସେ ଜୋର ନଲିଆ ଟାଇପ୍‌ର ପାନି ଯାଉଥିଲା। ଆଉ ବହୁତ ଭଲ୍ ଲାଗ୍ସି ଏନ୍ତା ପାନି ମାନେ ରାସ୍ତାରେ ଯାଉଥିବା ପୁରା ଫୁଲ୍ ଫୁଲ୍ ପାନି ବହୁତ ଭଲ୍ ଲାଗ୍ସି। ବାକି କାଁ କରବେ, ଇ ଛୁଆମାନଙ୍କର ପଢ଼ିଗଲା ଟାଇମ୍‌ରେ ନାହିଁ ବର୍ଷା ହେସି। ଏଇଟା ତ ପୁରା ତାଙ୍କର ଦେଖୁନ୍, ତାଙ୍କର ସାଇକେଲ ମଡ଼ା ହେଇଛେ, ଛୁଆମାନେ ହେନ ତାଙ୍କର ପିଣ୍ଡାରେ, ଜଣଙ୍କର ପିଣ୍ଡାରେ ରହିଯାଇଛନ୍। ଆଉ ଆସି ନାଇଁ ପାରବା ଆମର୍ ଘର୍ ଯାଏ। ତ ଦେଖୁନ୍, ଫିର୍ ଭି ବର୍ଷାଟା ହଉଛେ, ମାନେ ଇଟା ଦେଖୁନ୍ ଯେତ୍କି ବର୍ଷା ହଉଛେ, ଇଟା କମିଛେ ଧରିନଉନ୍। ମାନେ କେତେ ବର୍ଷା ହଉଥିଲା ଯେ ଆପଣମାନେ ନିଜେ ଭାବି ପକଉନ୍। ଆଉ ଛୁଆମାନଙ୍କର ଠିକ୍ ନା ସ୍କୁଲ ଛୁଟି ହେଲା ଟାଇମ୍‌ରେ ଗୁଟେ, ଇ ଛୁଆମାନେ ଟିଉସନ୍ ଗଲା ଟାଇମ୍‌ରେ ଏନ୍ତା ବର୍ଷା ହେସି ନା, କାଁ କରବେ, ଚିନ୍ତା ଲାଗ୍ସି। ଛୁଆମାନେ ଟିଉସନ୍ ଯିବେ, ଆସ୍ଲା ବେଲେ କେନ୍ତା କରବେ, ଏନ୍ତା ଗୁଟେ ବହୁତ ଟେନସନ୍ ଲାଗ୍ସି। ବର୍ଷା ହେଲେ ମଲ, ଆଉ ନାଇଁ ହେଲେ ମଲ, ଏନ୍ତା ଅବସ୍ଥା ଏ। ଆଉ ବର୍ଷା ଟିକେ ନାଇଁ ହେବା ବେଲେ ଯେ ଇଆଡ଼େ କେତେ ଗରମ ଲାଗୁଥିସି। ଆଉ ଦେଖୁନ୍, ଟିକେ କମିଗଲା କି ଛୁଆମାନଙ୍କୁ ଏଟା ଡାକଲେ, ନିନି ଡାକଲା, ତ ସେଟା ସେମାନେ ଆସୁଛନ୍ ଆମର୍ ଘରକେ। ଦେଖ, ଠିକ୍ ଟାଇମ୍‌ରେ ବର୍ଷା ହଉଛି। ଘରୁ ହେଇକରି ଯିବେ। ଟିକେ ମାନେ ପୁରା ଭାବେ ବର୍ଷା ଛାଡ଼ଲେ ଯିବେ। ଆଉ ସେମାନେ ରେନକୋଟ୍‌ଟା ନାଇଁ ଧରିନ। ଆଉ ବର୍ଷା ହେବା ବୋଲି ନାଇଁ ଜାନି, ତାଙ୍କର୍ ଘରୁ ବାହାରି କରି ଆଇଛନ୍ ନା, ସଡନଲି ବର୍ଷା ହେଲା। ତ ସେମାନେ ବି ଆଉ ଥୋଡ଼ି ନ ଜାନିଛନ୍ କାଏଁ। ତ ନିନି ରେନକୋଟ୍ ଟାକିଥିଲା। ଆଉ ନିନି ସିନା ରେନକୋଟ୍‌ଟା ପିନ୍ଧିଛେ, ସେମାନେ ତ ଭିଜି ଯିବେ ନା, ସେଥିର୍ ଲାଗି ଟିକେ ବାକି ଟାକଲେ, ଆଉ ବର୍ଷାଟା ଟିକେ ଛାଡ଼ଲା। ତଥାପି ଫେର୍ ନିନିକେ କହିଲି, ବାଟେ ଭାଲ ଫେର୍ ବର୍ଷା ହେଇଯିବା ବେଟା, ପିନ୍ଧି ପକେଇଥା ବୋଇଲି, ନାହେଲେ ବର୍ଷାଟା ଆଉ ଛାଡ଼ି ଯାଇଥିଲା ନ। ତ ଏମାନେ ଫେର୍ ଇଟା ବାହାରି କରି ଗଲେ ବର୍ଷା ଛାଡ଼ଲା ବେଲେ। ଆଉ ଲେଟ୍ ବି ଟିକେ ହେଇଯାଇଥିଲା ନ, ହେଲେ କାଁ କରବେ କହୁନ୍, ବର୍ଷା ମାସ ତ ବର୍ଷା ହେବା ହିଁ। ଆଉ ଲେଟ୍ ହେଇଯିବା ବୋଲି କେତେ ଦିନ ହେଲେ ଟିଉସନ୍ ବି ଆବସେଣ୍ଟ କରିବେ କହୁନ୍? ଆଉ ଏଇଟା ନୂଆ ନୂଆ କରି ଟିଉସନ୍ ଯାଉଛେ, ବେଶୀ ଦିନ ବି ନୁହେଁ ହେ ଟିଉସନ୍ ତାର୍। ତ ନୂଆ ଯାଉଛେ ଏଇଟା ଟିଉସନ୍, ତ ସେଥିର୍ ଲାଗି। ଆଉ ଦେଖୁନ୍, ଏଇଟା ଯାଉଛେ ନିନି। ଆଉ ଏଇଟା ତାପରେ ନା ମୁଇଁ ରାତିରେ ଆଜି ଭାତ୍ ବି ରହିଯାଇଛେ, ଆଜ୍ଞା ବି ନାଇଁ ଖାଇ, ବର୍ଷା ବର୍ଷି ଲାଗି ଆସି ନାଇଁ ପାରିଲେ ଆଉ ଖାଇ ନାଇଁ ସେ। ଆଉ ତ ଭାତ୍ ବି ବହୁତଟେ ବଞ୍ଚି ଯାଇଛେ ଆଜି। ମୁଇଁ ବି ଟିକେ କମ୍ ଖାଇଲି, ମା ବି ଟିକେ କମ୍ ଖାଇଲେ, କେନ୍ତା ଯେ କାହାକେ ଭାତ୍ ଖୁଆଲା ନାଇଁ, ତ ଭାତ୍ ବଞ୍ଚି ଯାଇଛେ। ତ ସେ ଲାଇନ୍ ବି ତ ରହେବାର୍ ନାଇଁ ବର୍ଷାର୍ ଲାଗି, ତ ଫ୍ରିଜ୍‌ରେ ବି କାଣା ରଖ୍ବେ ସେ ଭାତ୍‌କେ? ତ ମୁଇଁ କହିଲି ରାତିରେ ଭାତ୍ ଖାଇଦେମା କହିକରି। ତ ଯାହାକେ ହେବା ଭାତ୍ ଖାଇବେ, ଆଉ ବାକି ବେଲେ କିଏ କି ନିନି ଆଉ ମା କରି ଖାଇବେ ରୁଟି। ତ ସେଥିର୍ଲାଗି ମୁଇଁ ଏଇଟା ଦେଖୁନ୍ ଆଲୁ ଆଉ ପୋଟଲ୍‌ର କଷା କରିଦେମି। ଦାଇଲ୍ ହେଇଥିଲା ନ, ଆଉ ଏଇଟା ଆଲୁ ପୋଟଲ୍ କଷା କରିଦେମି। ସକାଲର୍ ତୁନ୍ ମାନେ ବି ଅଛେ, ତ ଖାଲି ରାତିର ଲାଗି ଖାଲି ଆଲୁ ପୋଟଲ୍ କଷା କରମି। ଆଉ ସେଥିର୍ଲାଗି ଆଲୁକେ ଲମ୍ବା ଲମ୍ବା କରି କାଟିକରି ନା ଏଇଟା ତେଲ୍‌ରେ ଭାଜୁଛେଁ। ଆଉ ଦେଖୁନ୍, ବ୍ରାଉନ୍ ହେଇଗଲାନ ଆଲୁଟା, ଟିକେ ସିଝି ସିଝି ଆସ୍ଲାନ, ଫିର୍ ବି ଆଉ ଟିକେ ବାଗି ଭାଜ୍ମା କହୁନ୍ ତ, ଆଉ ଟିକେ ବ୍ରାଉନ୍ ହେବାର୍ ଯାଏ। ଆଉ ଭଲ୍‌ସେ ପୁରା ଭାଜିଦେମା। ଆଉ ଟିକେ ବେଶୀ ତେଲ୍ ଦେଇଥିଲେ ନା ବଢ଼ିଆ ଛାନ୍ଲା ବାଗି ହେଇଥିତା, ବାକି ନା ସେ ଛାନ୍ଲା ତେଲ୍‌କେ ଅଗ୍ଲି ଯେନ୍ ଯାଏସି ନା, ରଖିକରି କେତେ ଦିନ୍ ଯାଏ ୟୁଜ୍ କର୍ମା କହେସି, ଆଉ ସେଥିର୍ଲାଗି କମ୍ ତେଲ୍ ଦେଇକରି ଇଟା ମୁଇଁ ଆଲୁ ପୋଟଲ୍‌କେ ଛାନି ଦଉଛେଁ। ଆଉ ଆଲୁଟା, ସରି, ଆଲୁ ପୋଟଲ୍ କଷାରେ ନା ପୋଟଲ୍‌ର ସବଜି, କେନ୍ସି ବି ସବଜି ପୋଟଲ୍‌ର ରାନ୍ଧବେ ନା, ତ ଏନ୍ତା ସିଝେଇକରି ଏନ୍ତା କଲେ ନା ପୁରା ପାଇଞ୍ଚା ପାଇଞ୍ଚା ଲାଗ୍ସି। ପୋଟଲ୍ ତ ହେନ୍ତେ ହି ପାନିଆ ଜିନିଷ୍ ଏ, ତ ହେଥିର୍ଲାଗି ନା ଛାନିକରି ରାନ୍ଧବେ ନା ବେଶୀ ଭଲ୍ ଲାଗ୍ସି। ତ ଦେଖୁନ୍, ସେଇ ତେଲ୍‌ରେ ହିଁ ପୋଟଲ୍‌କେ ଦେଇଦେଲି ଆଉ ସେଥିରେ ଟିକେ ନୁନ୍ ଦେଇଦେଲି, ତ ସେଥିରୁ ପାନି ଛାଡ଼ବା। ତ ତାକେ ଢାପି ଢାପି କରି ନା ଟିକେ ଇଟା ବି ବ୍ରାଉନ୍ ହେବା ଯାଏ ଟିକେ ଭାଜ୍ମା। ଦେଖୁନ୍, ଢାପିଦେଲି ନୁନ୍ ଟିକେ ଦେଇକରି, ହେଥିରେ ପାନି ବାହାରବା ବି ଆଉ ଏଥିରେ ସିଝି ବି ଯିବା, ତେଲ୍‌ରେ ବି ସିଝି ଯାଏସି କହୁନ୍ ତ। ଆଉ ପୁରା ଆଗରୁ ନା ଧୋଇକରି ପୁରା କାଟିକରି ଶୁଖା କରି ରଖିଥିଲି ମୁଇଁ ଆଲୁ ଆଉ ପୋଟଲ୍‌କେ। ଆଉ ପୋଟଲ୍ ବି ଭାଜି ହେଇଗଲାନ ଦେଖୁନ୍, ଆଉ ଏଟାକେ ବି ବାହାର କରିଦେମା ସେଇ, ଆଉ ଗୋଟେ ଜାଗାରେ ବାହାର କରିଦେମା ଏଟାକେ। ପୋଟଲ୍ ବି ସିଝି ଗଲାନ। ତେଲ୍‌ରେ ହିଁ ସିଝି ଯାଇଛେ କହୁନ୍ ତ। ଆଉ ଦେଖୁନ୍, ମସ୍ତ ବ୍ରାଉନ୍ ବ୍ରାଉନ୍ କଲର୍ ହେଇଯାଇଛେ। ଆଉ ଏଟାକେ କାଢ଼ିଦେମା, ସେ ଆଲୁ ଯେନ୍ କାଢ଼ିଥିଲି ସେ ଜାଗାରେ ଫିର୍ କାଢ଼ିଦେମି। ଦେଖୁନ୍, ଆଉ ତେଲ୍‌କେ ଟିକେ ନିଗିଡ଼େଇ ନିଗିଡ଼େଇ କରି କହୁନ୍ ତ, ତେଲ୍‌ଟା ସେ ତେଲ୍‌ରେ ଫେର୍ ରାନ୍ଧବାର୍ ଅଛେ। ଆଉ ଇଟା କାଣା ହେସି ନା, ବେଶୀ ତେଲ୍ ଦେଇଦେବେ ନା, ସେ ହଲଦିଆ ହଲଦିଆ ଦିଶୁଥିବା, ସେ ତେଲ୍‌କେ ରଖିଥିବେ ଆଉ ଫେର୍ କେତେ ଦିନ ଯାକେ ରାନ୍ଧୁଥିବେ, ହେଥିର୍ ମତେ ବିରକ୍ତ ଲାଗ୍ସି। ଆଉ ଏଥିରେ ତ ହେଇଯାଉଛେ, ଆଉ ବେଶୀ ତେଲ୍ ଦେବାକେ ବି ନାଇଁ ପଡ଼େ। ଆଉ ଦେଖୁନ୍, ଇ ତେଲ୍‌ରେ ହିଁ ଇଟା ପିଆଜ୍ ଗୁଟେ, ବଡ଼୍ ସାଇଜ୍‌ର ପିଆଜ୍ ଗୁଟେ ଇଟା କାଟିକରି ତେଲ୍‌ରେ ଦେଇଦେଲି, ଭାଜ୍ମା ଇଟା। ଆଉ ବଡ଼୍ ସାଇଜ୍‌ର, ପୁରା ବହୁତ ବଡ଼୍ ସାଇଜ୍‌ର ପିଆଜ୍‌ଟେ ଥିଲା। ଆଉ କେନ୍ସି କଷା କରବେ ନା, ଚିକେନ୍ କଷା ହଉ କି ଯାହା ବି କଷା ହଉ, ଇ ଆଲୁ ପୋଟଲ୍ କଷା ହଉ କି ଖାଲି ଆଲୁ କଷା ହଉ, ଯେନ୍ସି ବି କଷା କରବେ ନା, ତ ପିଆଜ୍ ଟିକେ ତାର୍ କ୍ୱାଣ୍ଟିଟିଟା ଟିକେ ବେଶୀ ରଖିଥିବେ। ଆଉ ପିଆଜ୍‌ର ସ୍ମେଲ୍ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ପିଆଜ୍ ବ୍ରାଉନ୍ ହେଇ ଆସ୍ଲାନ। ତ ଏଥିରେ ବାକି ମସଲା ଯେନ୍ ଯେତ୍କି ଦେବାର୍ କଥା, ସବୁ ମସଲା ମାନେ ଦେମା। ଦେଖୁନ୍, ପହେଲା ମୁଇଁ ଦେଇଦେଲି ହଲ୍ଦି ଟିକେ, ଆଉ ଏଥିରେ ଫେର୍ ଦେଇଦେମା ସେ କାଶ୍ମୀରୀ ଲାଲ୍ ମିର୍ଚ ଟିକେ। ଆଉ ମୁଇଁ ଝାଲ୍ ବାଲା ମିର୍ଚା ଆଉ ନାଇଁ ଦିଏନ, କାଏଁଥିର୍ ଖାଲି କାଶ୍ମୀରୀ ଲାଲ୍ ମିର୍ଚ ଦେସି, ଆମର୍ ଘରେ ବେଶୀ ଟିକେ ଝାଲ୍ ନାଇଁ ଖାଉନ୍ ଲୋକ୍, ତ ସେଥିର୍ ଲାଗି। ଆଉ ତାପରେ ଏଇଟା ଦେଖୁନ୍, ଟିକେ ସବଜି ମସଲା ଦେଲି, ଆଉ ଏଥିରେ ନା ଟିକେ ମିଟ୍ ମସଲା, ଏଭରେଷ୍ଟର ମିଟ୍ ମସଲା ଟିକେ ଦେଇଦେମା। ମୁଇଁ ଏଭରେଷ୍ଟର ମିଟ୍ ମସଲା ହିଁ ଦେସି, ଚିକେନ୍ ମସଲା ମୁସଲି ଏନ୍ତା ନାଇଁ ଦଉଁ କହୁନ୍ ତ। ଆଉ ତାପରେ ଏଇଟା ଧନିଆ ପାଉଡ଼ର ଟିକେ ଦେଇଦେମି। ଆଉ ଏଥିରେ ଜିରା ପାଉଡ଼ର ଟିକେ ଦେମା, କିନ୍ତୁ ଜିରା ପାଉଡ଼ର ମୋର୍ ନାଇଁ ଥାଇ, ଏଇଟା ଝାରି ଝୁରା କରି ଯେତ୍କି ଥିଲା ଟିକେ ଦେଇଦେଲି। ଆଉ ଦେଖୁନ୍, ଆଉ ଟିକେ ଭଲସେ ମିଶେଇଦେମା। ଆଉ ଏଇଟା ଟିକେ ମାନେ, ଦେଖୁନ୍, ବଢ଼ିଆ ତାର୍ କଲର୍ ବି ମସ୍ତ ଦିଶୁଛେ। ଏଥିରେ ଟମାଟର ଗୁଟେ କାଟିକରି ଦେଇଦେମି। ବେଶୀ ବଡ଼୍ ଟମାଟର ନୁହେଁ, ମିଡ଼ିୟମ୍ ସାଇଜ୍‌ର ଟମାଟର ଗୁଟେ ଅଛେ, କାଟିଥିଲି। ଆଉ ସେଟାକେ ଦେଇକରି ଏଥିରେ ଉପରେ ଟିକେ ନୁନ୍ ଦେଇଦେମା। ତଲି ଲାଗିଯିବା ବୋଲିକରି ଜଷ୍ଟ ଟିକେ ପାଏନ୍ ଦେଇଦେଲି କହୁନ୍ ତ। ଆଉ ତାପରେ ଏଥିରେ ନୁନ୍ ଦେଇଦେମା। ନୁନ୍ ଦେଇଦେଲେ ନା ଜଲ୍ଦି ଟମାଟରଟା ଟିକେ ମେଲ୍ଟ ହେଇଯାଏସି, ବିଲି ଯାଏସି କହୁନ୍ ତ। ତ ଦେଖୁନ୍, ଏଥିରେ ଦେଇଦେଲି ନୁନ୍ ଟିକେ। ଆଉ ଏଟା ଟିକେ ଟାଇମ୍ ଲାଗି, ମାନେ ଟମାଟର ସିଝବାର୍ ଯାଏ ଟିକେ ଢାପିକରି ତାକେ କଷମା। ଦେଖୁନ୍, ଟମାଟର ଟିକେ ସିଝି ଆସ୍ଲାନ, ତ ଏଥିରେ ମସଲା ଦେଇଦେମା, ବଟା ମସଲା ଟିକେ। ମୁଇଁ ଆଗରୁ ବଟା ମସଲା ବାଟିକରି ରଖିଥିସି, ତ ଏଥିରେ ବଟା ମସଲା ଟିକେ ଦେଇଦେମା। ଅଦା ଲେସୁନ୍‌ର ପେଷ୍ଟ ଏ କହୁନ୍ ତ, ଅଦା ଲେସୁନ୍ ଆଉ ଜିରାର ପେଷ୍ଟ ଏ। ଆଉ ତ ଖାଲି ଅଦା ଲେସୁନ୍‌ର ପେଷ୍ଟ ନାଇଁ ଥାଇ, ମିକ୍ସ ଥିଲା ତ ଦେଇଦେଲି, ହେଟା ବି ଭଲ୍ ହିଁ ଲାଗୁଥାଏ। ଆଉ ଦେଖୁନ୍, ମସଲାକେ ବଢ଼ିଆ ସେ କଷମା ପୁରା, ଯେନ୍ତା କି ମସଲାରୁ ତେଲ୍ ଛାଡୁଥିବାର କଥା, ହେତ୍କି ବେଲ୍ ଯାଏ କଷମା ଢାପି ଢାପି କରି। ଆଉ ମସଲାରୁ ତେଲ୍ ନାଇଁ ଛାଡ଼ଲେ ନା ଜାନବେ ଯେ ମସଲା କଷା ନୁହେଁ ହୁଏ, ମାନେ ତାର୍ ବତରଟା ତାର୍ ମାନେ ନୁହେଁ ହୁଏ। ମସଲା ପୁରା ବଢ଼ିଆ ସେ କଷି ହେଉଥିବାର କଥା। ଦେଖୁନ୍, ଆଉ ମସଲା କଷି ହେଇଗଲାନ ଭଲସେ, ତାର୍ ସ୍ମେଲଟା, ମାନେ କଞ୍ଚା ସ୍ମେଲ୍ ଗୁଟେ ନାଇଁ ଆଏସି କେଁ ମସଲାର, ସେ ସ୍ମେଲଟା ଆଉ ନାଇଁ ଆସ୍ବା। ତ ଟମାଟର ବି ବଢ଼ିଆ ସେ ବିଲି ଯାଇଛେ, ଆଉ ମସଲା ବି ବଢ଼ିଆ ତେଲ୍ ଛାଡ଼ି ବସଲାନ। ତଥାପି ନା ଆଉ ଟିକେ ଟାଇମ୍ ଏଟାକେ କଷମା କହୁନ୍ ତ ଢାପି ଢାପି କରି। ଆଉ ଟିକେ କଷିଦେଲେ ନା ଆଉ ଟିକେ ବଢ଼ିଆ ମସ୍ତ କଲର୍ ପଲେଇ ଆସ୍ବା ମସଲାର। ତ ଦେଖୁନ୍, ଆଉ ଟିକେ ଥରେ ଦୁଇଥର ଢାପି ଢାପି କରି ବଢ଼ିଆ ସେ କଷିଦେମା। ଆଉ ଦେଖୁନ୍, ଆଉ ଏଥିରେ ମସଲାର ବି ନା ମସ୍ତ ସ୍ମେଲ୍ ବି ବହୁତ ବଢ଼ିଆ ଆସୁଥିଲା। ଆଉ ଆଲୁ ପୋଟଲର କଷା, ମାନେ ଝୋଲ୍, ମାନେ ଯେନ୍ ତରକାରୀ ରାନ୍ଧସନ୍ ନା, ତାର୍ ଅପେକ୍ଷା ନା ଆଲୁ ପୋଟଲ କଷା କଲେ ନା ବହୁତ ଭଲ୍ ଲାଗ୍ସି। ସେ ଭୁଜି ଭଲିଆ, ପୁରା ଭୁଜି ଷ୍ଟାଇଲ୍‌ର ଆଲୁ ପୋଟଲ କଷା। ଏନ୍ତେ ହିଁ ଆମ ବାବୁର, ମାନେ ଆମର୍ ରୂପେଶର, ତାର୍ ପୁଅର ଭାତ୍ ଖୁଆ ବେଲେ ନା, ସେ ରନ୍ଧିନାଟା ଏନ୍ତା ଆଲୁ ପୋଟଲ କଷା କରିଥିଲା, ବହୁତ ଭଲ୍ ଲାଗୁଥିଲା। ତ ଏଇଟା ଭୁଜି ଷ୍ଟାଇଲ୍‌ର ଆଲୁ ପୋଟଲ କଷା। ଦେଖୁନ୍, ଅବଶ୍ୟ ଭୁଜି ମାନକେ ନା ଆହୁରି କାଣା କାଣା ମାନେ ମସଲା ମାନେ ପକାସନ୍, ବହୁତ ସାରା ମସଲା ଗୁଡ଼ାକ ପକାସନ୍। ବାକି ବେଶୀ ମସଲା ମସଲି ଇଆଡ଼ୁ ସିଆଡ଼ୁ ପକାଲେ ନା ଭଲ୍ ନାଇଁ ଲାଗେ। ଯେତେ ସିମ୍ପଲ୍ ଆକାରେ ରାନ୍ଧବେ ନା, ସେତେ ଭଲ୍ ଲାଗ୍ସି। ମାନେ ଭାବସୁଁ କି ବହୁତ ଏକ୍ସଟ୍ରା ଏକ୍ସଟ୍ରା ମସଲା ଗୁଡ଼ାକ ଦେଲେ ନା ଆଉ ଭଲ୍ ଲାଗ୍ବା ବୋଲସୁଁ, କିନ୍ତୁ ପୁରା କେଚରା ହେଇଯାଏସି ସେ ମସଲା ବେଶୀ ଦେବେ ନା, ତ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ମସ୍ତ ଟିକେ ଜଷ୍ଟ ପାଏନ୍ ଦେଇଥିଲି, ମାନେ ସେ କାଣା କହେସନ୍, ଥାଲିକେ ଧୋଇକିରି ପାଏନ୍ ଦେଇ ଦେଇଥିଲି। ମସଲା କଷି ହେଇଗଲା କି ଆଲୁ ପୋଟଲକେ ଲଗେଇଦେଲି, ଆଉ ବଢ଼ିଆ ସେ ସବୁକେ ମିଶେଇଦେମା। ଆଉ ଧନିଆ ପତର୍ ଟିକେଟା କାଟିକରି ଦେଇଦେଲି। ଆଉ ଏବେ ରେଡ଼ି ହେଇଗଲାନ ଆଲୁ ପୋଟଲ କଷା, ପୁରା ଭୁଜି ଷ୍ଟାଇଲ୍‌ର। ଆଉ ମସ୍ତ ଲାଗୁଥିଲା, ଆଉ ତାର୍ ଟେଷ୍ଟ ବି ବହୁତ ଭଲ୍ ଥିଲା। ନାଇଁହେଲେ ହେନ୍ତେ ବି ଆମର୍ ଘରେ ଆଲୁ ପୋଟଲ, ମାନେ ପୋଟଲ ତ ଖାଏସନ୍, ଆଲୁ ହେନ୍ତେ ପସନ୍ଦ ନାଇଁ କରନ୍, ବାକି ନାଇଁ, ଏଇଟା ବହୁତ ଭଲ୍ ଲାଗୁଥିଲା। ଆଉ ଦେଖୁନ୍, ବିଲେଇ କେନ୍ତା ଛତା ଉଡ଼ିଛେ, ଆଉ ଇଟା ବିଲେଇଟା ହଉଛେ ଡାୟନ ବିଲେଇ। ଦେଖବେ ନ, ପୁରା ଡାୟନ ବାଗି ଦିଶୁଛେ। ଆପଣମାନେ ଦେଖୁନ୍ ଭିଡିଓରେ। ମିନି ତ କହିଲା, "ଏ ମା, ଡାୟନ ବିଲେଇ, ତାର ଆଖି ଜଲୁଛେ, ପୁରା ଲାଇଟ୍ ଭଳିଆ ଦେଖାଯାଉଛେ" ସବୁ ତ। ଆଉ ପୁରା ସତ୍ କଥା ବି ହେନ୍ତା, ଏ କେନ୍ତା ଆଖି ଜଲୁଛେ ରେ ବେଟା କହିଲି। ଆକ୍ଚୁଆଲି କ୍ୟାମେରା ଲାଗି ଲାଇଟ୍ଟା ପଡୁଥିଲା ନା, ତାର ଆଖି ପୁରା ଜଲଲା ଭଳିଆ ଦେଖୁନ୍ ଦିଶୁଛେ ପୁରା। ସେ ଡାୟନ ମାନେ ଟିଭି ମାନେ କେନ୍ତା ଦେଖାସନ୍ କି, ହେନ୍ତା ପୁରା ଦେଖାଯାଉଛେ। ତ ଜାନିଛନ୍ ଆପଣମାନେ, ସବୁବେଲେ ଆମର୍ ଘରେ ବିଲେଇ ମାନେ ଥିସନ୍। ତ ଇଏ ଛତା ଶୁଖା ହେଇଥିଲା, ତ ସେନିକେ ଯାଇକରି ଇଟା ବସିଛେ। ତ ଏଇଟା ନଥିଲା ଆଜିର ଭିଡିଓଟା। ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ଟେ କରବାର୍କେ ନାଇଁ ଭୁଲବେ, ଆଉ କମେଣ୍ଟ, ସେୟାର ନିଶ୍ଚୟ କରବେ। ଯେନ୍ମାନେ ସବସ୍କ୍ରାଇବ୍ ନାଇଁ କରି ମୋର୍ ଚ୍ୟାନେଲ୍କେ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ପାସେ ଥିବା ବେଲ୍ ଆଇକନ୍କେ ଦବାବେ, ସେଥିରେ ଯେନ୍ ଅପସନ୍ ଆସବା ସେଥିରେ ଅଲ୍କେ ଦବେଇ ଦେବେ, ଯାହାଦ୍ୱାରା ମୁଇଁ ଯେନ୍ସି ଭିଡିଓ ଅପଲୋଡ଼ କରମି ଆପଣମାନଙ୍କର ପାଖେ ତାର୍ ନୋଟିଫିକେସନ୍ଟା ପହଞ୍ଚି ଯାଇପାରବା। ତାହେଲେ ଦେଖାମା ଫେର୍ ନେକ୍ସଟ ଭିଡିଓରେ, ସେତେବେଲେ ଯାଏ ରହେଲି। ଜୁହାର, ଜୟ ମା ସମଲେଇ। ଆଉ ଦେଖୁନ୍ ଡାୟନ ବିଲେଇ, ଦେଖୁନ୍ ପୁରା ଆଖି ନ ପୁରା ଜଲୁଥିବା, ଏ ବାପରେ, କେନ୍ତା ଜଲୁଛେ। ତାକେ ପାଖକେ ଯାଇକରି ଦେଖାଲି ବେଲେ ସେ ଡରି ଯାଉଛେ କ୍ୟାମେରାକେ। ତ ଠିକ୍ ଅଛି, ଫେର୍ ଦେଖାମା ନେକ୍ସଟ ଭିଡିଓରେ, ରହେଲି।